Guys, welcome to my new vlogs. ଆଜିକା ନୂଆଖାଇ ଆଉ ଆମେ ଯାଉଛୁ ଆଜିକା ସିମେଣ୍ଟ ଫ୍ୟାକ୍ଟ୍ରି ବୁଲି। ଆଉ ଚାଲ, ସବକୁ ମୋର୍ ନୂଆଖାଇ ଜୁହାର। ଚାଲ ଆଗକେ ଯିମା, ଦେଖାମା, ସିମେଣ୍ଟ ଫ୍ୟାକ୍ଟ୍ରି ବୁଲି ଯିମା। ଚାଲ ଯିମା ଆଗକେ, ଦେଖାମା। Cement factory. ହଁ। ଇଆଡ଼େ ରାସ୍ତାଟେ ଅଛେ କେଁ? ଇଆଡ଼େ ରାସ୍ତାଟେ ଅଛେ। ବେଲେ ହେଟା ତ ଦେଖି ପାରୁଥିବ ସିମେଣ୍ଟ ଫ୍ୟାକ୍ଟ୍ରି, କିନ୍ଦ୍ରି କରି ଯିବାର୍ କେ ପଡ଼ବା ବାଲା ଛୁଆ। ବେଲେ କେନ୍ ଆଡ଼ୁ ଯିମା? କେନ୍ତା ନମା? ଆଗଡ଼ି ରାସ୍ତା ଅଛେ କେଁ? ଜହ ଦୂର କିନ୍ଦ୍ରିବାର ପଡ଼ବା ବେଲେ ଇଆଡ଼ୁ ଫେର୍ ପଛକେ ଘୁଞ୍ଚୁଛୁ। ଆଡ଼େ ପଛ ଆଡ଼ୁ ଫେର୍ ଯିମା, ପଛକେ ଘୁଞ୍ଚମା ଆଉ। ତ ଇନୁ ଗଣେଶ ପୂଜା ହଉଥିଲା, ତ ଆମେ ଇଟା ଦେଖି ଟିକେ ପଲେଇ ଆସିନୁ, ଟିକେ ଦର୍ଶନ କରିଦେମା ଆର୍ ଦେଖମା ଚାଲ। ଦେଖି ପାରୁଥିବ କେଡ଼େ ଗଣେଶଟେ ଅଛେ। ଦେଖି ପାରୁଥିବ ସିମେଣ୍ଟ ଫ୍ୟାକ୍ଟ୍ରିର ଘିଚ୍ ତଲକେ ପହଞ୍ଚି ଆଲୁ। ଆଲୁ ନ। ଏବେ ଘି ଦେଖମୁ କେନ୍ତା ହଉଛି ଯେ। କିନ୍ଦ୍ରି କରି ଯିମା, କେନ୍ତା ହଉଛି ଯେ ଦେଖମା। ଚାଲ। ତ ଇଟା ତାର୍ ଗେଟ୍ ନିକେ ପଲେଇ ଆଇଲୁ, ତାରପରେ ଭିତରକେ ଯିମା, ଦେଖମା। ଯେଇ ନା ଦିଅ। ଯେଇ ଦେବେ, କେନ୍ତା ନା ଦେବେ। ଯେଇ ନା ଦିଅନ୍ ବୋଲଛନ୍, ଯେଇ ନା ଦେଲେ ତ ଘରକେ ପଲାମୁ ଇହାଦେ। ଚାଲ ଭିତରକେ ଯିମା, ଦେଖାମା ଯେଇ ଦେଉଛନ୍ କି ନାଇଁ ଦେବାର୍। ତ ଯେଇ ଦେଉଛନ୍, ଚାଲ ଯିମା ଭିତରକେ। ଆଉ ହେଟା ଦେଖ, ଇହାଦେ ବ୍ଲଗ ବନଉଛେ, କାଁ କରୁଥିଲା ହେତ୍କି ବେଲୁ। ଏଇଟା ଦେଖି ପାରୁଥିବ, ଏଇଟା ପଛୁଆଡ଼େ ଅଛୁ ଆମେ। ଏଇଟା ଗୁଟେ ଦେଖି ପାରୁଥିବ, ଏଇଟା କାଣା କାଣା ଏଡ଼କି ଏଡ଼କି ବିଲ୍ଡିଂ ଫିଲ୍ଡିଂ ଅଛେ, କାଣା ମାନେ ଜାନି। ଏଇଟା କେଁ ଗେଟ୍ ଟେ, ଏଇଟା ତ ବନ୍ଦ ଅଛି। ବନ୍ଦ ଅଛି, ଏଇଟା କେଁ ଗେଟ୍ ଅଛି। ଦୁଇ ଲୋକ ଗାଡ଼ି ଚଲଉଛେ। ସିମେଣ୍ଟ ଫ୍ୟାକ୍ଟ୍ରି କେ ଯେଇ ନା ଦେଲେ ଆମକୁ, ଘିଚ୍ ତଲୁ ପଲାନୁ। ତାରପରେ ଚାଲ ଇଟା ଗାନ୍ଧୀ ପାର୍କ ଯିମା, ଗାନ୍ଧୀ ପାର୍କ ଘିଚ୍ ତଲକେ ଫେର୍ ଯିମା। ଇଟା ବରଗଡ଼ର ଗଣେଶ ପୂଜା ହଉଛେ, ଆମେ ଦେଖି ପାରୁଥିବ ଇଟା ଗଣେଶ ପୂଜା ହଉଛେ। ଟ୍ରାଫିକ ବହୁତ ଅଛନ୍। ବାବୁ, ହଁ, ଆସୁଛନ୍। ଆଉ ଆମନୁ ଡେଲି ନେସ କେନ୍ତା ହୋ? ଆମର୍ ନୁ ସବୁବେଲେ ଠକି କରି ନେଇ ଯାଏସନ୍ ଆମେ। ଯେ ଆମେ ଟିକେ ଲୁକେଇ ନେସୁ, କେନ୍ ଯିବ ଏଇଟା? ହଁ, ଟିକେଟ୍ ଟିକେ ଦେଖିନେ। ଆରେ ହଁ, ଟିକିଟ୍ ଚୁରେଇ କରି ଆନିଛେ, ଟିକିଟ୍ ଚୋର। ଟିକିଟ୍ ଚୁରଉଛେ। ଟିକିଟ୍ ଚୋର, ଏ। ଏ ଟିକିଟ୍ ଚୋର। ତାରିଖ ନା ଲିଖା ହେବ। ଟିକିଟ୍ ଚୋର ଇଟା, ଇଟା ଏକ ନମ୍ବର।